Hi, good morning to all. ଇ ଭିଡ଼ିଓଟା ଆର୍ଥିକ ଦୃଷ୍ଟିରୁ ଯେ ଗରିବ ଅଛେ ବା ୱିକ୍ ଅଛେ, ଏଇଟା ସେମାନଙ୍କର ଲାଗି ଏ। ଆଉ ଖାସ୍ କରି ମୋର୍ ସମାଜର ଭାଇମାନଙ୍କର ଲାଗି ବି ଏଇଟା। ତ ମୁଇଁ ମୋର୍ ସେ ଭାଇମାନଙ୍କର ଲାଗି ମାନେ ମୋର୍ ଓପିନିଅନ୍ ରଖୁଛେଁ ଯେ ଦେଖ ଭାଇମାନେ, ଏଛେନ୍ ବିହା ସିଜନ୍ ପଲେଇ ଆସ୍ଲା। ମୁଇଁ କାଲ୍‌କେ ଗୁଟେ ବିହାଘର୍ ଯାଇଥିଲି, ସେନେ ଦେଖଲି ଯେ ଇ ବାହା ଗୁଟେ କରବାର୍ ଥି ଯେତେ ଖର୍ଚ୍ଚା ହଉଛେ, ଖର୍ଚ୍ଚା ତ କରବାର୍ ଲାଗି କିଏ ଡରବାର୍ ନାଇଁ, କିନ୍ତୁ ଏତେ ଟେନସନ୍ ଆଉ ଏତେ ପରେଶାନୀ କାଲ୍ ମୁଇଁ ଦେଖବାର୍ ଲାଗି ମିଲଲା। ଆଉ ତମେମାନେ ବି ଜାନୁଥିବ କେତେ ଖର୍ଚ୍ଚା ହେସି ବିହା ଗୁଟେ କଲେ। ତ ସେଇ ବିହାଘରରେ ଦେଖଲି ମା ବାପା ମାନେ ଯେନ୍ ରହୁଛନ୍ ପିଲାର ବା ସେ ଝିଅର, ମନର୍ କଥା ତ କହି ନି ପାରବାର୍, କିନ୍ତୁ ତାଙ୍କର୍ ମନର୍ କଥା ତାଙ୍କର ଚେହେରାରୁ ଜଣା ପଡ଼ି ଯାଏସି, ଯେନ୍ଟାକି କାଲ୍ ମୁଇଁ ସେଟା ମାର୍କ କଲି। ତ ମୁଇଁ ଇଟା କହେବାର୍ ଲାଗି ଚାହୁଁଛେଁ ଭିଡ଼ିଓ ମାଧ୍ୟମରେ ଯେ ଯେନ୍ ଭାଇମାନେ କି ଯେନ୍ ବହେନ୍ମାନେ ଏଛେନ୍ ବିହା ହେବାର୍ ଲାଗି ଚାହୁଁଛ, ଖାସ୍ କରି ଇଟା ଯେନ୍ ଆର୍ଥିକ ଦୃଷ୍ଟିରୁ ଯେ ଗରିବ୍ ଅଛ ବା ଯେନ୍ ମୋର୍ ସମାଜର ଲୋକ୍ ଅଛ, ସେ ଭାଇ ବହେନ୍ମାନଙ୍କର୍ ଲାଗି ଏ। ତ ଦେଖ ଭାଇମାନେ, ଯେତେ କମ୍ ଖର୍ଚ୍ଚା ହେବା, ସେତ୍କିରେ ବିହା ହୁଅ। ଯେତେ କମ୍ ଖର୍ଚ୍ଚା ହେବା, ସେତ୍କି ହିଁ ମାନେ ପ୍ଲାନିଂ କର, ବେଶୀ ମାନେ ଖର୍ଚ୍ଚା କରନି। କାଏଁଯେ ବେଲେ ଗୁଟେ ଦିନର୍ ଦେଖାବଟ୍ ଲାଗି ମାନେ ବହୁତ ମାନେ ତକଲିଫ୍ ଝିଲବାର୍ ଲାଗି ପଡ଼ବା। ସେ ଗୁଟେ ଦିନର୍ ଲାଗି ଲକ୍ଷ ଲକ୍ଷ ଟଙ୍କା କର୍ଜା ଆନବାର୍ ଲାଗି ପଡ଼ବା, ଲୋନ୍ ନେବାର୍ ଲାଗି ପଡ଼ବା, ଯେନ୍ଥିର୍ ଲାଗି ଗୁଟେ ବିହାଟା ଗୁଟେ ପବିତ୍ର ବନ୍ଧନ ଏ, ଦୁଇଟା ଆତ୍ମାର ମିଲନ୍ ଏ। ତ ଯେତେବେଲେ ବାହା ହଉଛ, ଆରାମସେ ଦିନେ 2 ଦିନ, ମାସେ 2 ମାସ ରହିପାରବ ଭଲସେ, କିନ୍ତୁ ଯେନ୍ କର୍ଜା ଲାଗିଥିବ, ଯେନ୍ ଦେଖାବଟ୍ର ବିହାଟା ହେଇଥିବା, ଖର୍ଚ୍ଚା ବେଶୀ ହେଇଯାଇଥିବା, ଲୋନ୍ ଥିବା, ତ ସେଥିର୍ଲାଗି ଫିର୍ ମାନେ ବିଦେଶ ଯିବାର୍ ଲାଗି ପଡ଼ବା, କାମ୍ କରିକି ଲାଗ୍ବା, ସେ କର୍ଜା ଛୁଟବାର୍ ଲାଗି ବହୁତ ମେହନତ କରବାର୍ ଲାଗି ପଡ଼ବା, ଫ୍ୟାମିଲିନୁ ଦୂର୍ ହେବାର୍ ଲାଗି ପଡ଼ବା। ବେଲେ ଆମେ ତ ବନ୍ଧନ୍‌ଥି ବାନ୍ଧବାର୍ ଲାଗି ଆମେ ଗୁଟେ ବାହାଟେ ହଉଛୁ, ତ ଫିର୍ ଦୂର୍ ହେମା କାଁ କରି? ତମର୍ ଭିତରେ ପ୍ୟାର୍ କେନେ ବଢ଼ବା? ତ ଭାଇମାନେ, ତମେ ଗୁଟେ କାମ୍ କର, ଏଠାନେ ଯେ କମ୍ ଯେତେ ହେବା କମ୍ ଖର୍ଚ୍ଚାରେ କର, ଦେଖାବଟ୍ର ବିହା ନି କର, ଆଉ ମାନେ ଇ କର୍ଜାରୁ ମୁକ୍ତ ରହ। ମାନେ ଗୁଟେ ଦିନର୍ କର୍ଜା ଲୋନ୍ ଲାଗି ବରଷ ବର୍ଷର ମାନେ ଗୁଲାମ୍ ନି ରହ। ମୁଇଁ କହେବି ଗୁଲାମ୍ ନି ବନ, ରାଜା ବନିକି ରହ। କମ୍ ଖର୍ଚ୍ଚା କର ଆଉ ରାଜା ବନିକି ରହ। ଇଟା ହିଁ ମାନେ ମୋର୍ ଓପିନିଅନ୍ ଏ। ଜୟ ହିନ୍ଦ, ଜୟ ଭାରତ।